ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହିଲା ମୁଖିଆ ଖବର। ଭୁବନେଶ୍ୱରନ 150ଟା ନୂଆ 108 ଆମ୍ବୁଲାନ୍ସ ଲୋକାର୍ପଣ କଲେ ମୁଖ୍ୟମନ୍ତ୍ରୀ। ମହାନଦୀ ଜଲ ବିବାଦ ଉଚ୍ଚସ୍ତରୀୟ କମିଟିର ବସଲା ପହିଲା ବୈଠକ। ଆଲୋଚନା ଜରିଏ ବିବାଦର ସମାଧାନ ଲାଗି ସଭେ ସହମତ, କହେଲେ ଉପମୁଖ୍ୟମନ୍ତ୍ରୀ। ରାଜ୍ୟର 108ଟା ଏସଇବିସି ସମ୍ପ୍ରଦାୟକେ କେନ୍ଦ୍ରୀୟ ଓବିସି ତାଲିକାଥି ସାମିଲ କରବାରକେ କେନ୍ଦ୍ର ସାମାଜିକ ନ୍ୟାୟ ଆଉ ସଶକ୍ତିକରଣ ମନ୍ତ୍ରୀଙ୍କୁ ଚିଠି ଲେଖଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉ ବରଗଡ଼ର ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ଆଏବା କାଲିଠାନୁ ହେବା ମୂଲ। ଏଥର ପୂରା ଖବର। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଆଏଜ୍ 150ଟା ନୂଆ 108 ଆମ୍ବୁଲାନ୍ସ ଲୋକାର୍ପଣ କରିଛନ୍। ରାଜ୍ୟେ ସ୍ୱାସ୍ଥ୍ୟ ସେବାକେ ତୁର୍ତି କରବାର୍ ଲାଗି ଖେପ୍ ଖେପ୍ କରି ସ୍ୱାସ୍ଥ୍ୟ ବିଭାଗ ତରଫୁ 111 କୋଟି ଟଙ୍କା ଖର୍ଚ୍ଚା ଥି 428ଟା ନୂଆ ଆମ୍ବୁଲାନ୍ସ ରାଜ୍ୟବାସୀଙ୍କର ଉଦ୍ଦେଶ୍ୟ ଥି ବ୍ୟବହାର କରାଯିବା। ଇତାର ସହିତେ ଦୁର୍ଘଟଣା ଥି ଖରାପ ହେଇଥିବା ଆମ୍ବୁଲାନ୍ସକେ ବଦଲା ଯିବାର ସହିତେ ବାଣିଜ୍ୟ ଆଉ ପରିବହନ ବିଭାଗନ ବିମାନ ବନ୍ଦର ଥି ବ୍ୟବହାର ଲାଗି ପାଞ୍ଚଟା ଆମ୍ବୁଲାନ୍ସ ଆଉ ଝାରସୁଗୁଡ଼ା ହୃଦରୋଗ ହସ୍ପିଟାଲ ଲାଗି ଦୁଇଟା ଆମ୍ବୁଲାନ୍ସ ବ୍ୟବହାର କରାଯିବା। ରାଜ୍ୟେ ସ୍ୱାସ୍ଥ୍ୟ ସେବାକେ ଆହୁରି ବରକସ୍ କରବାର୍ ଲାଗି ପୁରୁଣା ଆମ୍ବୁଲାନ୍ସମାନକୁ ବଦଲା ଯାଇକିରି ନୂଆ ଆମ୍ବୁଲାନ୍ସ ବ୍ୟବହାର କରାଯିବା ବୋଲି ଇ ଅବସରେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। 30ଟି ଜିଲ୍ଲାରେ ସମୁଦାୟ 866ଟି ଯାନବାହନ ଇ ସ୍ୱାସ୍ଥ୍ୟ ସେବା ପାଇଁ ସମ୍ପୂର୍ଣ୍ଣ ଭାବରେ ଉପଲବ୍ଧ ଅଛି ଆଉ ମାଗଣାରେ ଏହା ସମସ୍ତଙ୍କୁ ସେବା ଯୋଗାଇ ଦିଆଯାଉଛି ଏବଂ ଏମାନଙ୍କ ଭିତରୁ ଯୋଉ 449ଟି ଅଛି ମୌଳିକ ଜୀବନ ସହାୟତା ଏବଂ 411ଟି ଉନ୍ନତ ଜୀବନ ସହାୟତା ଏ ଆମ୍ବୁଲାନ୍ସ ଏବଂ ଛଅଟି ବୋଟ୍ ଆମ୍ବୁଲାନ୍ସ ମଧ୍ୟ ଏଥିରେ ଅନ୍ତର୍ଭୁକ୍ତ ଅଛି। ତେଣୁ ପ୍ରତ୍ୟେକ କ୍ଷେତ୍ରରେ ଆମର ଯୋଉଟା 108 ଆମ୍ବୁଲାନ୍ସ ଯୋଉଟା ଅଛି, ସେଥିରେ ଆପଣଙ୍କର ଯୋଉ ଜରୁରୀକାଳୀନ ଆମ୍ବୁଲାନ୍ସ ସେବା ବ୍ୟତୀତ ଗର୍ଭବତୀ ମା, ଅସୁସ୍ଥ ଶିଶୁ, ସେମାନେ କେମିତି ପରିବହନ ହେଇକିରି ଜନନୀ ଏକ୍ସପ୍ରେସ ଅଧୀନରେ ଯୋଉ ସ୍ୱତନ୍ତ୍ର ଭାବରେ କିଛି ଆମ୍ବୁଲାନ୍ସକୁ ରଖାଯାଇଛି, ଆଉ ସେଥିରେ ମଧ୍ୟ ତାର ସେବା ଯୋଗାଇ ଦେବା ପାଇଁ ସମ୍ପୂର୍ଣ୍ଣ ଭାବରେ ପ୍ରସ୍ତୁତ ହେଇକିରି ସେବା କାର୍ଯ୍ୟ ଚାଲୁ ରହିଛି। ଉଦ୍ଘାଟନୀ କାର୍ଯ୍ୟକ୍ରମ ଥି ସ୍ୱାସ୍ଥ୍ୟ ଓ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ, ଏକାମ୍ର ବିଧାୟକ ବାବୁ ସିଂ ଆଉ ସ୍ୱାସ୍ଥ୍ୟ ବିଭାଗର ବରିଷ୍ଠ ଅଧିକାରୀମାନେ ଉପସ୍ଥିତ ଥିଲେ। ମହାନଦୀ ଜଲ ବିବାଦ ବାବଦ ଉଚ୍ଚସ୍ତରୀୟ କମିଟିର ପହେଲା ବୈଠକ ଆଏଜ୍ ଭୁବନେଶ୍ୱର ରାଜୀବ ଭବନନ ହେଇଯାଇଛେ। ବୈଠକ ଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଅଧ୍ୟକ୍ଷତା କରିଥିବାର ବେଲେ କମିଟିର ସବୁ ସଦସ୍ୟ ଉପସ୍ଥିତ ଥିଲେ। ମହାନଦୀର ପାଏନ୍‌କେ ନେଇକରି ଓଡ଼ିଶା ଓ ଛତିଶଗଡ଼ ଭିତରେ ଲାଗିଥିବା ବିବାଦର ସମାଧାନ କରବାର ଦିଗେ ବୈଠକ ଥି ଆଲୋଚନା ହେଇଛେ। ଉପମୁଖ୍ୟମନ୍ତ୍ରୀ କହିଛନ୍, ମହାନଦୀ ହେଉଛେ କୋଟି କୋଟି ଲୋକଙ୍କର ଜୀବନରେଖା ଆଉ ଇତାର ସୁରକ୍ଷା ଲାଗି ସମକର ମିଲିତ ଚେଷ୍ଟା ଜରୁରୀ ଆଏ। ଆଜିର ବୈଠକ ଥି ସବୁ ସଦସ୍ୟମାନଙ୍କୁ ମହାନଦୀ ବିବାଦ ପ୍ରସଙ୍ଗ ଥି ରାଜ୍ୟ ସରକାରଙ୍କର ଆଭିମୁଖ୍ୟ, ଛତିଶଗଡ଼ ସାଙ୍ଗେ ଏବତକ୍ ହେଇଥିବା ଆଲୋଚନା ବାବଦେ ସୂଚନା ଦିଆଯାଇଥିଲା। କମିଟିର ଆଏବା ବୈଠକ ଆଘୁନୁ ସବୁ ସଦସ୍ୟମାନଙ୍କୁ ଦରକାରୀ କାଗଜପତ୍ର ଯୋଗେଇ ଦିଆଯିବା। ଆଲୋଚନା ଜରିଏ କେନ୍ତା କରି ବିବାଦର ସମାଧାନ ହେଇପାରବା, ସେ ଦିଗେ କମିଟି ଆଗକେ ବଢ଼ବା। ଇଥି ସଭେ ସହମତ ହେଇଛନ୍ ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ କହିଛନ୍। ରାଜ୍ୟେ ଧାନମଣ୍ଡି ଅବ୍ୟବସ୍ଥାକେ ନେଇକରି ଆଏଜ୍ ଭୁବନେଶ୍ୱରର ଲୋକସେବା ଭବନନ ଉପମୁଖ୍ୟମନ୍ତ୍ରୀ ଆଉ କୃଷିମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ଅଧ୍ୟକ୍ଷତା ଥି ଗୁଟେ ବୈଠକ ହେଇଯାଇଛେ। ବୈଠକ ଥି ରାଜସ୍ୱ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ, ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ, ସମବାୟ ମନ୍ତ୍ରୀ ପ୍ରଦୀପ ବଳସାମନ୍ତ, ଖାଦ୍ୟ ଆଉ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଯୋଗ ଦେଇକରି ରାଜ୍ୟେ ଚାଲିଥିବା ଧାନଘିନା ପ୍ରକ୍ରିୟାକେ ଆହୁରି ସହଜ ଆଉ ସରଲ କରବାର ଦିଗେ ଆଲୋଚନା କରିଛନ୍। ଏଛେନ୍ ତକ୍ 85,183 ଝନ ଚାଷୀଙ୍କରନୁ 3,85,405 ଟନ୍ ଧାନ ଘିନା ଯାଇଛେ। ସାମାଜିକ ସମାନତା ହିଁ ବିକଶିତ ଓଡ଼ିଶାର ମୂଲ ବିନ୍ଦୁ ଆଏ ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ଭୁବନେଶ୍ୱରନ ଆଏଜ୍ ଟଣେଇ ସନ୍ଦେହ ଥି ନିର୍ଯାତନା ଆଉ ବାଲ୍ୟବିବାହ ନିଷେଧ ବାବଦ ଗୁଟେ ରାଜ୍ୟସ୍ତରୀୟ କର୍ମଶାଳା ଥି ଯୋଗ ଦେଇକରି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍, ଆମର ଆଏବା ପିଢ଼ିକେ କୁପ୍ରଥା ନାଇଁ ଥିବା ଗୁଟେ ସୁସ୍ଥ ସମାଜ ଯୁଗେଇ ଦେବାର ଦିଗେ ସରକାର ପ୍ରତିବଦ୍ଧ ଆନ୍। ଶିକ୍ଷା ଆଉ ସଚେତନତା ଜରିଏ ହିଁ ଇ ସବୁ କୁପ୍ରଥାକେ ଦୂର କରାଯାଇ ପାରବା ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍। ରାଜ୍ୟ ସରକାର ଖଣିମାନଙ୍କର ନିଲାମ ଲାଗି ଜାନୁଆରୀ 3 ତାରିଖ ଦିନ ଜରୁରୀ ବୈଠକ ଡାକିଛନ୍। ବୈଠକ ଥି ଖଣି ଆଉ ଇସ୍ପାତ ବିଭାଗର ଅତିରିକ୍ତ ମୁଖ୍ୟ ସଚିବଙ୍କର ସହିତେ ଓଏମସି ଲିମିଟେଡର ମହାନିର୍ଦ୍ଦେଶକ, ଖଣି ନିର୍ଦ୍ଦେଶକ ଆଉ ଜିଏସଟି ଅଧିକାରୀମାନେ ଉପସ୍ଥିତ ରହେବେ। ବୈଠକ ଥି 49ଟା ଖଣି ନିଲାମ ଲାଗି ବାର୍ଷିକ ନିଲାମ କ୍ୟାଲେଣ୍ଡର ଚୂଡ଼ାନ୍ତ ହେବା। ତାର ଉତରୁ ପ୍ରସ୍ତାବିତ ଖଣି ବ୍ଲକମାନଙ୍କର ସ୍ଥିତି ଆଉ ନିଲାମ ପ୍ରସ୍ତୁତିର ଯାଞ୍ଚ କରାଯିବା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଓଡ଼ିଶାର 108ଟା ଆର୍ଥିକ ଆଉ ସାମାଜିକ କ୍ଷେତ୍ର ଥି ପଛୁଆ ବର୍ଗ ଏସଇବିସିକେ କେନ୍ଦ୍ରୀୟ ଅନ୍ୟାନ୍ୟ ପଛୁଆ ବର୍ଗ ଓବିସି ତାଲିକାଥି ସାମିଲ କରବାର୍ ଲାଗି କେନ୍ଦ୍ର ସାମାଜିକ ନ୍ୟାୟ ଆଉ ସଶକ୍ତିକରଣ ମନ୍ତ୍ରୀ ବୀରେନ୍ଦ୍ର କୁମାରଙ୍କୁ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଚିଠି ଲେଖିକରି ଅନୁରୋଧ କରିଛନ୍। ଇ ସମ୍ପ୍ରଦାୟମାନେ ରାଜ୍ୟ ସରକାରଙ୍କର ଏସ୍ଇବିସି ତାଲିକାଥି ସାମିଲ ହେଇଥିଲେ ବି କେନ୍ଦ୍ରୀୟ ଓବିସି ତାଲିକାନୁ ବାଦ୍ ପଡ଼ିଛନ୍। ଏଥିର୍ଲାଗି ଇ ବର୍ଗର ଲୁକେ କେନ୍ଦ୍ର ସରକାରଙ୍କର ଚାକିରି, ଶିକ୍ଷାନୁଷ୍ଠାନର ନାଁ ଲେଖା ଆଉ ଭିନ୍ ଭିନ୍ କଲ୍ୟାଣକାରୀ ଯୋଜନାନୁ ବଞ୍ଚିତ ହେଉଛନ୍। ଇ ବର୍ଗର ଲୁକଙ୍କୁ କେନ୍ଦ୍ରୀୟ ତାଲିକାଥି ସାମିଲ କରାଗଲେ ସେମାନଙ୍କୁ ସମାନ ଭାବେ ସର୍ବଭାରତୀୟ ସ୍ତରଥି ଚାକିରି ସୁବିଧା ସୁଯୋଗ ମିଲିପାରବା ବୋଲି ଶ୍ରୀ ପ୍ରଧାନ ଚିଠିଥି କହିଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଓ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ସମ୍ବଲପୁର ରେଲ୍ ଡିଭିଜନର ଡିଭିଜନାଲ ବୈଠକଥି ଆଏଜ୍ ଯୋଗ ଦେଇକରି ଓଡ଼ିଶାର ଭିନ୍ ଭିନ୍ ରେଲ୍ ପ୍ରକଳ୍ପର ଅଗ୍ରଗତିର ସମୀକ୍ଷା କରିଛନ୍। ଇ ବାବଦେ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ ସାମାଜିକ ଗଣମାଧ୍ୟମଥି ସୂଚନା ଦେଇକରି କହିଛନ୍, ବୈଠକଥି ଖୋର୍ଦ୍ଧା ରୋଡ୍ ବଲାଙ୍ଗୀର, ତାଲଚେର ବିମଳାଗଡ଼, ଜରପଡ଼ା ସମ୍ବଲପୁର ଆଉ ଶାସନ ଝାରସୁଗୁଡ଼ା ଆଉ 3 ଆଉ 4 ନମ୍ବର ରେଲ୍ ଲାଇନ୍ ପ୍ରକଳ୍ପ କାମର ଅଗ୍ରଗତି ବାବଦେ ସମୀକ୍ଷା କରାଯାଇଥିଲା। ସମ୍ବଲପୁର ଜିଲ୍ଲା ମାନେଶ୍ୱରନ ରେଲ୍ ସଫେଇ ଲାଇନ୍ ଆଉ ଷ୍ଟେସନ ତିଆର ହେବା। 2026 ମସିହା ତକ୍ ଖୋର୍ଦ୍ଧା ବଲାଙ୍ଗୀର ରେଲ୍ ଲାଇନ୍ କାମ ଶେଷ ହେବା। ବିଶାଖାପଟ୍ଟନମକେ ବନ୍ଦେ ଭାରତ ଟ୍ରେନ୍ ସହିତ ପଶ୍ଚିମାଞ୍ଚଳନୁ ଚାରଟା ବନ୍ଦେ ଭାରତ ଟ୍ରେନ୍ ଚଲାବାର ଲାଗି ଆଲୋଚନା କରାଯାଇଥିବା ଶ୍ରୀ ପ୍ରଧାନ କହିଛନ୍। ବୈଠକଥି ବରଗଡ଼, ବଲାଙ୍ଗୀର, କନ୍ଧମାଳ ଆଉ ଛତିଶଗଡ଼ ମହାସମୁନ୍ଦର ସାଂସଦ ଉପସ୍ଥିତ ଥିଲେ। ପୁର୍ଥିର ସବୁନୁ ବଡ଼ ମୁକ୍ତାକାଶ ରଙ୍ଗମଞ୍ଚ ନାଟକ ଭାବେ ପରିଚିତ ବରଗଡ଼ର ଧନୁଯାତ୍ରା ମହୋତ୍ସବ ଆଏବା କାଲିଠାନୁ ମୂଲ ହେଉଛେ। ଆଏବା 11 ଦିନ ତକ୍ ବରଗଡ଼ ସହର ମଥୁରା ନଗରୀ ଆଉ ଅମାପାଲି, ଗୋପପୁର ଆଉ ସହର ମଝିଥି ଥିବା ଜିରା ନଦୀ ଯମୁନା ନଦୀ ସଜବା। ମଥୁରା ନଗରୀନ କଂସ ମହାରାଜଙ୍କର ରାଜୁତି ଚାଲବା। ଇଥିର୍ ଲାଗି ଧନୁଯାତ୍ରା ମହୋତ୍ସବ କମିଟି ତରଫୁ ସବୁ ତୟାରୀ ଶେଷ ଖେପ୍ଥି ପହଞ୍ଚିଛି। ବରଗଡ଼ ହାଟପଦାନ ମହାରାଜ କଂସଙ୍କର ରାଜଦରବାର ତିଆର କରାଯାଇଥିବାର ବେଲେ ନିଶାମଣି ହାଇସ୍କୁଲ ପଡ଼ିଆନ ରଙ୍ଗମହଲ କରାଯାଇଛି। ଇ ବଛର ଧନୁଯାତ୍ରା ମହୋତ୍ସବ ୟୁଟ୍ୟୁବ୍ ଚ୍ୟାନେଲଥି ସିଧା ପ୍ରସାରଣ କରାଯିବା, ଯେନ୍ଟା କି ଦେଶ ଆଉ ଦେଶ ବାହାରେ ରହୁଥିବା କଲାକାରମାନେ ସିଧା ପ୍ରସାରଣ ଦେଖିପାରବେ ବୋଲି ଜିଲ୍ଲାପାଳ ଆଦିତ୍ୟ ଗୋଏଲ ଆକାଶବାଣୀକେ ସୂଚନା ଦେଇକରି କହିଛନ୍। ବରଗଡ଼ ଧନୁଯାତ୍ରା ମହୋତ୍ସବ 24 ଡିସେମ୍ବରରୁ ଷ୍ଟାର୍ଟ ହେବାକୁ ଯାଉଛି। ଏଟା ଲାଗି ମୋର ସମସ୍ତଙ୍କୁ ରିକ୍ୱେଷ୍ଟ କି ଆପଣମାନେ ଏଥର ବରଗଡ଼ ଧନୁଯାତ୍ରା ମହୋତ୍ସବ ନିହାତି ଦେଖିବା ପାଇଁ ଆସିବେ। ଟାଉନର ସଜ୍ଜା, ଟାଉନର କ୍ଲିନଲିନେସ୍, ସବୁ ଆରେଞ୍ଜମେଣ୍ଟ ଆମେ କରୁଛୁ ଏବଂ ଗଲା ଥର ଭଳି ଏଥର ମଧ୍ୟ ଆମେ ଗୁଡ଼ାଏ ଇଭେଣ୍ଟ ଧନୁଯାତ୍ରାରେ ପ୍ଲାନ୍ କରୁଛୁ, ଯେମିତି ଆମର ରଙ୍ଗୋଲି କମ୍ପିଟିସନ ହେଲା, ଆର୍ଟିଷ୍ଟ କ୍ୟାମ୍ପ ହେଲା। ଏଥର ଆମେ ଗୋଟେ ନ୍ୟାସନାଲ ସେମିନାର ମଧ୍ୟ କରୁଛୁ ପଞ୍ଚାୟତ କଲେଜ ସାଙ୍ଗରେ। ତ ମୋର ସମସ୍ତଙ୍କୁ ଏଟା ମୋର ରିକ୍ୱେଷ୍ଟ ରହିବ ଏଜ୍ ଧନୁଯାତ୍ରା ମହୋତ୍ସବ ପ୍ରେସିଡେଣ୍ଟ କି ଆପଣମାନେ ଏଥର ନିହାତି ଧନୁଯାତ୍ରା ବୁଲିବା ପାଇଁ ଆସିବେ ଏବଂ ମୁଁ ଆଶା କରିବି ଆପଣମାନଙ୍କର ଗଲା ବର୍ଷ ଯୋଉ ଥିଲା ତାଠାରୁ ବି ଏଥର ମଧ୍ୟ ଭଲ ରହିବ। ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାର ମରାମତି ଆଉ ଗନ୍ତିମନ୍ତି ବାବଦେ ଗୁଟେ ଜନସ୍ୱାର୍ଥ ମାମଲାର ଶୁଣାଣି ବେଲକେ ହାଇକୋର୍ଟନ ଆଏଜ୍ ଭାରତୀୟ ପ୍ରତ୍ନତତ୍ତ୍ୱ ବିଭାଗ ସତ୍ୟପାଠ ଦାଖଲ କରିଛେ। ରତ୍ନଭଣ୍ଡାର ମରାମତି କାମ ଶେଷ ହେଇଛେ, ତାର ଉତରୁ ଶ୍ରୀମନ୍ଦିର ପ୍ରଶାସନକେ ହସ୍ତାନ୍ତର କରାଯାଇଛି ବୋଲି ସତ୍ୟପାଠଥି ଉଲ୍ଲେଖ କରାଯାଇଛି। ସେନ୍ତା ଗନ୍ତିମନ୍ତି ଲାଗି ଏସ୍ଓପି ତିଆର କରାଯାଉଛେ, ଖୁବ୍ ଜଲଦି ପ୍ରକ୍ରିୟା ମୂଲ ହେବା ବୋଲି ଆଡଭୋକେଟ୍ ଜେନେରାଲ ପୀତାମ୍ବର ଆଚାର୍ଯ୍ୟ ହାଇକୋର୍ଟକୁ ସତ୍ୟପାଠ ଜରିଏ ସୂଚନା ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 28 ତାରିଖ ରବିବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକଙ୍କର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 129 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଏଥିର୍ଲାଗି ପ୍ରଧାନମନ୍ତ୍ରୀ ସାଧାରଣ ଲୋକଙ୍କର ମତାମତ ମାଗିଛନ୍। ଲୋକେ ନମୋ ଆପ୍ ଆଉ ମାଇ ଗଭ୍ ପୋର୍ଟାଲଥି ସେମାନଙ୍କର ମତାମତ ଦେଇପାରବେ। ଇତାର ଛଡ଼ା 1800117800 ଡାଏଲ କରିକିରି ନିଜେ ନିଜର ମତାମତ ରେକର୍ଡ କରେଇ ପାରବେ। 1922 ନମ୍ବରକେ ମିସ୍ କଲ୍ ଦେଇକିରି ଏସ୍ଏମ୍ଏସ୍ ଜରିଏ ଆଏବା 26 ତାରିଖ ତକ୍ ନିଜର ମତାମତ ଦେଇପାରବେ। ବଲାଙ୍ଗୀର ଜିଲ୍ଲା ଦେଓଗାଁ ବ୍ଲକ ଖଇରଗୁଡ଼ା, ବଡ଼ଖଲା ଆଉ କୁମରିଆ ସାନଖଲା ସୁଲିଆ ପୀଠନ ଆଦିବାସୀମାନଙ୍କର ପ୍ରସିଦ୍ଧ ସୁଲିଆ ଯାତ୍ରା ହେଇଯାଇଛି। ଫି ବଛର ପୁଷ ମାସର ଉଜଲ ପଖର ପହେଲା ମଙ୍ଗଳବାର ଦିନ ସୁଲିଆ ଯାତ୍ରା ପାଲନ କରାଯାଏସି। ଗଲା ରାତି ନିଶି ପୂଜା କରାଯାଇଥିଲା। ଆଜ୍ ପହ ପହନୁ କୁମରିଆ ଗାଁ ପାଖର ସୁଲିଆ ଗୁଡ଼ିନୁ ଦେହେରୀ ଆର୍ ବରୁଆମାନେ ପୂଜା କଲା ଉତରୁ ବଜାଗଜା ସହିତ ଶୋଭାଯାତ୍ରାଥି ବଡ଼ଖଲାକେ ପହଞ୍ଚିଥିଲେ। ଖଇରଗୁଡ଼ା ମୁଖିଆ ସୁଲିଆ ପୀଠନ ପୂଜା କରାଯାଇକରି ସୁଲିଆ ବୁଢ଼ାକେ ଭୋଗ ଲଗାଯାଇଥିଲା। ସମ୍ବଲପୁରନ ଚାଲିଥିବା 5 ନମ୍ବର ସମ୍ବଲପୁରୀ ସମ୍ମେଳନ ଆଏଜ୍ ଉଦଯାପିତ ହେଇଯାଇଛେ। କାର୍ଯ୍ୟକ୍ରମଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ସମ୍ବଲପୁରୀ ଭାଷାକେ କେନ୍ତାକରି ଉଚ୍ଚା ସ୍ତରକେ ନିଆଯାଇ ପାରବା, ସେ ଦିଗେ ସଭେ ମିଶିକରି କାମ କରବାରକେ ଆହ୍ୱାନ ଦେଇଛନ୍। ପାଣିପାଗ। ରାଜ୍ୟେ ଶୀତ ଲହରୀ ଜାରି ରହିଛେ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ସୂଚନା ଅନୁସାରେ ଆଏବା ହପ୍ତେ ତକ୍ ରାତିର ତାପମାତ୍ରା ନାଇଁ ବଦଲେ। ଆଏବା 24 ଘଣ୍ଟା ଭିତରେ ଘନା କୁହୁଡ଼ି ହେବାରକେ ନେଇକରି ସୁବର୍ଣ୍ଣପୁର, ଝାରସୁଗୁଡ଼ା, ସୁନ୍ଦରଗଡ଼ ଆଉ କନ୍ଧମାଳ ଜିଲ୍ଲାକେ ସତର୍କ ସୂଚନା ଜାରି କରାଯାଇଛେ। ସମ୍ବଲପୁର ସହିତ 11ଟା ଜିଲ୍ଲାନ ହାଲକାନୁ ମଧ୍ୟମ ଧରଣର କୁହୁଡ଼ି ଦେଖାଯିବା ବୋଲି ପାଣିପାଗ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଭୁବନେଶ୍ୱରନ 150ଟା ନୂଆ 108 ଆମ୍ବୁଲାନ୍ସ ଲୋକାର୍ପଣ କଲେ ମୁଖ୍ୟମନ୍ତ୍ରୀ। ମହାନଦୀ ଜଳ ବିବାଦ ଉଚ୍ଚସ୍ତରୀୟ କମିଟିର ବସଲା ବସଲା ପହେଲା ବୈଠକ। ଆଲୋଚନା ଜରିଏ ବିବାଦର ସମାଧାନ ଲାଗି ସଭେ ସହମତ, କହେଲେ ଉପମୁଖ୍ୟମନ୍ତ୍ରୀ। ରାଜ୍ୟର 108ଟା ଏସଇବିସି ସମ୍ପ୍ରଦାୟକେ କେନ୍ଦ୍ରୀୟ ଓବିସି ତାଲିକାଥି ସାମିଲ କରବାର୍‌କେ କେନ୍ଦ୍ର ସାମାଜିକ ନ୍ୟାୟ ସଶକ୍ତିକରଣ ମନ୍ତ୍ରୀଙ୍କୁ ଚିଠି ଲେଖଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉ ବରଗଡ଼ର ବିଶ୍ୱପ୍ରସିଦ୍ଧ ଧନୁଯାତ୍ରା ଆଏବା କାଲିଠାନୁ ହେବା ମୂଲ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।